ହେ ଏଭ୍ରିୱାନ୍, ସମ୍ବଲପୁରୀ କିଚେନ୍ ୱିଥ୍ ସିମୁରେ ସମସ୍ତଙ୍କୁ ସ୍ୱାଗତ। ତ ଯେତେ ବି ମୋର୍ ସମ୍ବଲପୁରିଆ ଭାଇ, ବହେନ୍, ସାଙ୍ଗସାଥି ମତେ ଦେଖୁଛନ୍, ସମସ୍ତଙ୍କୁ ମୋର୍ ଆଡ଼ୁ ଜୁହାର, ଜୟ ମା ସମଲେଇ। ତ ଆଜିକା ମୁଇଁ ବନାମି ଇଟା ଆଲୁ ଆଉ ଚିକେନ୍ ତରକାରୀ, ସେଟା ବି ବିନା କିଛି ମସଲାରେ, ଜଷ୍ଟ ଖାଲି ଦୁଇଟା ପାଉଡରରେ। ବହୁତ ଟେଷ୍ଟି ଲାଗ୍ସି ଇଟା। ଦେଖ, ମୁଇଁ ଆଲୁକେ ଏନ୍ତା ସାଇଜରେ ଟିକେ ଟିକେ ଛାଞ୍ଚିକିନା କାଟି ଦେଇଛେଁ। ଟିକେ ବଡ଼ ବଡ଼ ପିସ୍ କରବ, ଛୋଟ ଛୋଟ ପିସ୍ ବିଲକୁଲ ନାଇଁ କରବ। ଛୋଟ ଛୋଟ ପିସ୍ଟା ଭଲ୍ ନାଇଁ ଦିଶେ କି ଭଲ୍ ବି ନାଇଁ ଲାଗେ। ତ ଆଲୁକେ ମୁଇଁ ଇଟା ତେଲ୍ ଗରମ କରିଥିଲି, ତେଲ୍ ମୁଇଁ ଆଲୁକେ ଏଛେନି ଫ୍ରାଏ କରମି। ଆଲୁଟା ଜବ୍ ତକ୍ ଫ୍ରାଏ ନାଇଁ ହେବା ତବ୍ ତକ୍ ଦେଖ, ମୋର୍ ଆଲୁଟା କେନ୍ତା ଲାଲ୍ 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 ହେଲାନ ଯେ, ଏନ୍ତା ଲାଲ୍ ହେଲେ ଯାକିରି ଭଲ୍ ଲାଗ୍ସି। ଏବେକା ମୁଇଁ ଇଥି ହେଇ ତେଲ୍ ଦେନ ମୁଇଁ ତିନିଟା କଞ୍ଚା ମିର୍ଚା ଆଉ ପିଆଜ ଗୁଟେ କାଟିକିନା ପକଉଛେଁ। ସେ ପିଆଜକେ ମୁଇଁ ଜିରା ପକାବାର୍ ଲାଗି ଭୁଲି ଯାଇଥିଲି, ତ ମୁଇଁ ହେଥିର୍ ଲାଷ୍ଟ ଏଛେନି ଟିକେ ପକେଇ ଦଉଛେଁ। ଜିରାଟା ଟିକେ ପକାବ, ଜିରା ପକାଲେ ଜିରାର ସେଣ୍ଟଟା ବଢ଼ିଆ ଆଏସି, ଟେଷ୍ଟ ବି ଭଲ୍ ଲାଗ୍ସି। ଗୁଟା ଜିରା ହେଲା। ମୁଇଁ ପଛେ ପକେଇଦେଲି ଜିରାକେ, ତୁମେମାନେ ଜିରାକେ ଟିକେ ଆଗରୁ ପକାବ, ତାପରେ ମିର୍ଚା ଆଉ ପିଆଜ ପକାବ। ଆଉ ଇଟା ମୁଇଁ ଅଦା ଠେସିକିନା ପକଉଛେଁ। ବସ୍, ଇଟା ଖାଲି ଠେସିକିନା ସବୁ ଛେଞ୍ଚାରେ ହିଁ ଇଟା କରାହେବା, ବିନା କିଛି ମସଲା ବାଟିକିନା। ଏଟା ଟିକେ ମୁଇଁ ଆଗରୁ ଜଷ୍ଟ ଭାଜିଥିଲି ମାଂସକେ, ଏଛେନ୍ ଫିର୍ ମୁଇଁ ଡବଲ୍ ଭାଜ୍ମି ଏଇଟା। ଏଟା ଟିକେ ଭାଜି ଦେମି ଇହାଛିନି। ତାପରେ ସେଇଥି ମୁଇଁ ଆଲୁକେ ପକାମି, ଯେନ୍ ଆଲୁକେ ଆଗରୁ ଫ୍ରାଏ କରିକିନା ରଖିଥିଲି, ସେ ଆଲୁକେ ଇହାଛିନି ପକେଇଦେମି। ବହୁତ ବଢ଼ିଆ ଲାଗ୍ସି ଇଟା, ଖାସ୍ କରି ବ୍ୟାଚଲର୍ ବାଲେ କର୍ ଲାଗି ଇଟା ବହୁତ ମାନେ ଇଜି ଏ, ବହୁତ ଇଜି, ବିନା କିଛି ମସଲା ବାଟବାର୍ ଲାଗି ପଡ଼େ ନାଇଁ। ତୁମେ ହେନ୍ତା ଖାଲି ଦୁଇଟା ଗୁଣ୍ଡରେ ଖାଲି ତୁମେ ରାନ୍ଧି ପାରିଦେବ। ବିନା ମସଲାରେ ବି ଇଟା ବହୁତ ଟେଷ୍ଟି ଲାଗ୍ସି, ବହୁତ ଭଲ୍ ଲାଗ୍ସି। ଟିକେ ହେଟା ଭାଜି ହେଲା ପରେ ଏଥି ମୁଇଁ ହଲ୍ଦି ଦଉଛେଁ। ତୁମେମାନେ ଇ ହଲ୍ଦି ସାଙ୍ଗେ ମିର୍ଚା ଗୁଣ୍ଡ ବି ୟୁଜ୍ କରିପାର। ମାନେ ହଲ୍ଦି ଦେବ, ତାପରେ ମିର୍ଚା ଗୁଣ୍ଡ ବି ଟିକେ ପକେଇଦେବ। ଆଉ ପ୍ଲିଜ୍ ଗାଇଜ୍, ମତେ ସମସ୍ତେ ସପୋର୍ଟ କର। ସମ୍ବଲପୁରୀ କିଚେନ୍ ୱିଥ୍ ସିମୁ ଚ୍ୟାନେଲ୍କେ ସମସ୍ତେ ସବସ୍କ୍ରାଇବ୍, ଲାଇକ୍, ସେୟାର, କମେଣ୍ଟ ସମସ୍ତେ କର। ଆଉ ମୋର୍ ଇ ଯେନ୍ ରାନ୍ଧୁଛେଁ, ଏଟାକେ ସମସ୍ତେ ଟ୍ରାଏ କରବ ବିନା ମସଲା ଦେଇକିନା। ଭାଜି ହେଇଗଲା ପରେ ମୁଇଁ ଟମାଟୋ ଦେଇଦେଲି। ମୁଇଁ କାଁ ହେଲା ଯେ ବେଲେ ମୁଇଁ ଆଗରୁ ବି ମାଂସକେ ଭାଜିଥିଲି, ଆଲୁକେ ଫ୍ରାଏ କରିଥିଲି, ତ ମତେ ବେଶୀ ଭାଜବାର୍ ଲାଗି ନାଇଁ ପଡ଼ଲା। ପିଆଜରେ ନୁନ୍ ଦେଇଦେଲି ଏଇଟା, ଆଉ ଟମାଟୋ ଇହାଛିନି ଦେଇଦେଲି। ଏଟାକେ ଭାଜ୍ମି ଜବ୍ ତକ୍ ଟମାଟୋଟା ପୁରା ମେଲ୍ଟ ନାଇଁ ହେଇଯିବା, ମାନେ ନାଇଁ ବିଲିଯିବା ପୁରା। ଟମାଟୋ ବିଲି ଗଲା ପରେ ଏତ୍କେ ଦେଖ, ମୋର୍ ଟମାଟୋ ଟିକେ ଟିକେ ବିଲି ବିଲି ଆସ୍ଲାନ। ଟମାଟୋ ମୁଇଁ ସବୁବେଲେ କହେସି, ମତେ ଟମାଟୋ ଯଦି ଗୁଟା ଗୁଟା ଦିଶି ବେଲେ ମତେ ତୁନ୍ରେ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗ୍ସି, ଆଉ ଭଲ୍ ନାଇଁ ଦିଶେ କି ଟେଷ୍ଟ ବି ନାଇଁ ଲାଗେ। ଏବେ ମୁଇଁ ଦେଖଉଛେଁ କାଣା ମସଲା ମୁଇଁ ଦୁଇଟା ରଖୁଛେଁ। ବସ୍, ଖାଲି କିଛି ନାଇଁ, ଖାଲି ଚିକେନ୍ ମସଲା ଆଉ ସବଜି ମସଲା ହେଲା। ବସ୍, ଇ ଦୁଇଟା ଖାଲି ପକାମି ଇହାଛିନି। ତୁମେମାନେ ଯଦି ଗରମ ମସଲା ଆଡ଼୍ କରବାର୍ ଲାଗି ଚାହେବ ତ କରବ, ନାଇଁ ତ ବି ନାଇଁ ଦେବ। ଖାଲି କରି ପାଉଡର୍ ନାଇଁ ହେଲେ ବି ତୁମେ ଖାଲି ମିଟ୍ ମସଲା ବି ପକାବ, ଦେଖବ ଏଥି ବହୁତ ଟେଷ୍ଟ ଲାଗ୍ସି। ବିନା ମସଲା ଯେନ୍ତା ଯଦି ବି ଖାଇବ ବୋଲେ ବି ଚଲବା। ଏଟା ମୁଇଁ ପକାଲି ଇହାଛିନି ଏଟା ମିଟ୍ ମସଲା, ତାପରେ ତାର୍ ଉପରେ ଦେମି କରି ପାଉଡର୍ ଟିକେ। ମୁଇଁ ସବୁ ଏଭରେଷ୍ଟର ୟୁଜ୍ କରସିଁ, ତୁମେମାନେ ଯେନ୍ଟା ୟୁଜ୍ କରଛ ସେଟା ଦେଇପାର। ମତେ ଏଭରେଷ୍ଟର ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି। ତ ଦେଖ, ଏଥିରେ ଏଇଟା ମୁଇଁ ମସଲା ପକେଇଦେଲି। ସେ ମସଲା ଟିକେ ଭାଜ୍ମି ଭଲସେ, ଜବ୍ ତକ୍ ଇଟା ପୁରା ନାଇଁ ମିଶିଯିବା। ତୁମେ ୱିଦାଉଟ୍ ମସଲା ବି ରାନ୍ଧି ପାର, ହେଲା। ମସଲାକେ ଯଦି ସ୍କିପ୍ କରବ ତ କରିପାର, ହେନ୍ତେ ବି ଇଟା ଟେଷ୍ଟ ବହୁତ ଲାଗ୍ସି। ଲେକିନ୍ ଯଦି ମିଟ୍ ମସଲା ଟିକେ ପକେଇଦେବ ବୋଲେ ଟେଷ୍ଟ ଆଉ ଟିକେ ବଢ଼ି ଯାଏସି। ଦେଖ, ମୋର୍ ମାଂସ ପୁରା କେତେ ସୁନ୍ଦର ଦିଶୁଛେ। ମୁଇଁ କିଛି ନାଇଁ ଦେଇ, ହେଲେ ବି ଇଥି ନା ମିର୍ଚା ଗୁଣ୍ଡ ଦେଇଛେଁ ନା କାଣା ଦେଇଛେଁ ମୁଇଁ, ହେଲେ ବି ଦେଖ ମୋର୍ ତୁନ୍ଟା କେତେ ସୁନ୍ଦର ଦିଶୁଛେ ଯେ। ମାଂସ ଆଉ ଆଲୁ ଯଦି ଭଲସେ ଯଦି ଲାଲ୍ ହେଇଛେ ବେଲେ ତୁନ୍ଟା ହେନ୍ତେ ଲାଲ୍ ଦିଶବା। ଆଉ ପିଆଜ ତ ଏଛେନ୍ ହାଲକା ପାଏନ୍ ଦେଇଦେମି, ଯେହେତୁ ମୁଇଁ ସେ ଗୁଣ୍ଡ ମସଲାଟା ଦେଇଛେଁ ତ ଭଲସେ ପୁରା ମିଶିଯିବା। ବିନା ମସଲାରେ ବି ଏଥି କେତେ ବଢ଼ିଆ ତରି ବାହାରସି, ତମେ ନିଜେ ଦେଖବ ହେଲା ରାନ୍ଧବ ବେଲେ କେତେ ବଢ଼ିଆ ତରି ବାହାରସି। ଇଟା ହଉଛେ ଚିକେନ୍ ଆଲୁ ଭଜା। ବହୁତ ଟେଷ୍ଟି ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ରୁଟିରେ ଖାଏବ କି ପଖାଲରେ ଖାଏବ, ଭାତରେ ବି ଖାଇପାର, ଯାଏଁଥି ବି ତମେ ଖଅ, ବହୁତ ବଢ଼ିଆ ଲାଗ୍ସି ପିଲେ। ସମସ୍ତେ ପ୍ଲିଜ୍ ଟ୍ରାଏ କରବ। ଦେଖ, ମୋର୍ ହେଇ ଆସ୍ଲାନ। ତାର୍ ଉପରେ ତୁମେ ଯଦି ଧନିଆ ପତର୍ ଦେବ ତ ଦେବ। ମୋର୍ ଧନିଆ ପତର୍ ସରିଯାଇଛେ, ନାଇଁନ ବେଲେ ମୁଇଁ ଧନିଆ ପତର୍ ନାଇଁ ଦେବାର୍। ତବ୍ ତକ୍ ଭାଜବ, ଜବ୍ ତକ୍ ଇତାର୍ ଉପରୁ ତେଲ୍ ନାଇଁ ବାହାରବା। ଦେଖ, ମୋର୍ ତେଲ୍ ମାନେ କେନ୍ତା ଜନା ପଡୁଛେ ଯେ। ତ ଏନ୍ତା ଜବ୍ ତକ୍ ନାଇଁ ହେବା, ତବ୍ ତକ୍ ତୁମେ ଏଟାକେ ଭାଜବ। ଆଉ ଅଦା ଦେବାର୍ ଲାଗି ଷ୍ଟାର୍ଟିଂରୁ ନାଇଁ ଭୁଲବ, ଯେନ୍ତା ମୁଇଁ ଅଦା ପକେଇଲି ହେନ୍ତା ଅଦା ଟିକେ ଆଗରୁ ରଖିଥିବ, ନାହେଲେ ଅଦା ନାଇଁ ଦେଲେ କାଣା କି ମାଂସର ଟେଷ୍ଟଟା ଭଲ୍ ନାଇଁ ଲାଗେ। ଆଉ ଟିକେ ମୁଇଁ ଇଟା ପାଏନ୍ ଦେଲି। ଆଗରୁ ମୁଇଁ ଏଥିର୍ଲାଗି ପାଏନ୍ ଦେଲି ଯେ ସେଟା ଗୁଣ୍ଡ ମସଲା ଏ ତ ଟିକେ ଜଷ୍ଟ ଇଏ ସବୁଆଡ଼େ ମିଶିଯିବା ବୋଲିକରି। ଆଉ ଏବେକା ମତେ ଜଷ୍ଟ ଟିକେ ଟିକେ ତରି ଦରକାର, ତ ଏବେ ମୁଇଁ ଆଉ ଟିକେ ପାଏନ୍ ହାଲକା ଦେଇଛେଁ। ଦେଖୁଥିବ କେତେ ପାନି ଦେଇଛେଁ, ବେଶୀ ପାନି ନାଇଁ ଦେବ, ଭଲ୍ ନାଇଁ ଲାଗେ ବେଶୀ ପାନି ଦେଲେ। କମ୍ ହିଁ ପାଏନ୍ ଦେବ, କାଏଁ ଯେ ବେଲେ ଆଗରୁ ଆମର୍ ମାଂସ ଆଉ ଆଲୁ ତ ହେନ୍ତେ ଅଲରେଡ଼ି ସିଝି ସାରିଛେ, ତ ଆମକେ ବେଶୀ ପାନି ଦେବାର ବି ଦରକାର ନାଇଁନ, ତ ହେଥିର୍ଲାଗି କମ୍ ପାଏନ୍ ଦଉଛେଁ। ମତେ ଚିକେନ୍ ଆଲୁର ଗୁଟେ ମାନେ ବଢ଼ିଆ ଲାଗ୍ସି। ମୁଇଁ ମସଲା ଦେଇକରି ବି କରସି, ବାକି ଏଟା ଭଜା ବି କଲେ ବି ବଢ଼ିଆ ଲାଗ୍ସି, ବିନା କିଛି ମସଲା ଦେଇକିନା। ଦେଖ କେତେ ସୁନ୍ଦର ହେଇଗଲାନ ମୋର୍ ମାଂସ ଆଲୁ। ଦେଖ ମୋର୍ କଲର୍ଟା ବି କେତେ ସୁନ୍ଦର ହେଇଛେ। ମୁଇଁ ଫେର୍ ଇଥି ଫେର୍ ମୁଇଁ ମିର୍ଚା ମୁର୍ଚି କିଛି ଦେଇନି, ଶୁଖା ମିର୍ଚା ନା ଦେଇଛେଁ ନା କାଣା ଦେଇଛେଁ, ଜଷ୍ଟ ଖାଲି ଇଥି କଞ୍ଚା ମିର୍ଚା ତିନିଟା ପକେଇଛେଁ। ଦେଖ କେତେ ସୁନ୍ଦର ହେଇଗଲାନ ମୋର୍ ତୁନ୍। ବଢ଼ିଆ ଲାଗ୍ସି, ବଢ଼ିଆ ବହୁତ ବେଲେ ବହୁତ। ଦେଖ ମୋର୍ ଫାଇନାଲ୍ ଲୁକ୍ଟା ହେଇଗଲା, ମୋର୍ ମାଂସ ତୁନ୍ ରେଡ଼ି ପୁରା। ଘରେ ସମସ୍ତେ ପ୍ଲିଜ୍ ଟ୍ରାଏ କରବ, କେନ୍ତା ଲାଗ୍ବା ଯେ ମତେ କହେବ। ତ ଠିକ୍ ଅଛେ, ବାଏ ବାଏ, ଟେକ୍ କେୟାର, ଭଲସେ ରୁହ, ଖୁସିରେ ରୁହ, ମା ବାପାଙ୍କର ସେବା କର ଆଉ କୋରୋନାରୁ ଦୂରେଇ କରି ରୁହ। ଆଉ ମୋର୍ ଚ୍ୟାନେଲ୍କେ, ସମ୍ବଲପୁରୀ କିଚେନ୍ ୱିଥ୍ ସିମର ଚ୍ୟାନେଲ୍କେ ସମସ୍ତେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ, ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବ। ବାଏ, ଜୟ ମା ସମଲେଇ।